ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଆଉ ଇଟା ହେଲାନ ଟାଇମ୍ 2:30 ବାଜିଲାନ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନେ ସବୁ କାମ୍ ସରଲା, ଯେନ୍ଟା କି ମଜା ଘଷା ଆଉ ଖୁଆ ପିଆ ସବୁ କିଛି ସରଲାନ। ଟାଇମ୍ ପୁରା 2:30 ଉପରେ ହେଲାନ। ତ ଇଟା ମୁଇଁ ଭାବିଲି କି ଯାଏସିଁ ଟିକେ, ଆଉ ବ୍ଲାଉଜ୍ ତ କାଲି ସିଲା ସରିଛେ, ଗଲାପଟ୍ଟିଟା ଲଗାବାର ଅଛେ। ତ ଭାବିଲି କି ଗଲାପଟ୍ଟି କେନ୍ତା ବସାସନ୍, ପୁରା ପରଫେକ୍ଟ ବସବାରଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଗଲା ଭିଡ଼ିଓରେ ମୁଇଁ କରିଥିଲି, ବାକି ଏତେ ଭଲସେ ନେଇ, ତାମାନେ ଦିଶୁ ବି ନେଇ ଥାଇ ଯେନ୍ଟା ମୁଇଁ କରିଥିଲି। ତ ଦେଖୁନ୍, ଇହାଛିନିକା ମୁଇଁ ଯେନ୍ ଅଗଲି ଥିଲା କପଡ଼ା, ହେଥିରେ ମୁଇଁ 2-2 ଇଞ୍ଚ କରି ଚିହ୍ନା ଦେଇଛେଁ ଆଉ ଇଟା କାଟୁଛେଁ। ଆଉ ଇନେ ନାଇକେଁ ଖରା ଇହାଛିନି ପାଏସି, ବାକି କାଁ କରବ, ଶୀତ୍ ମାସ୍ ଯେ ପୁରା ତଲ୍ ଥଣ୍ଡା ଲାଗୁଛେ, ପୁରା ଚେଁ କରୁଛେ। ତ ପଟି ପୁଟା ପକାବ, କେତେ ପକାବ, ଫେର୍ ତ ଉଠବ, ମେସିନ୍ ନେ ବସବ। ତ ହେଥିର୍ ଲାଗି ଟିକେ ପଟି ପୁଟା ନାଇଁ ପକେଁ, ହେନ୍ତା ଏକା ବସି ପକେଇଥିସି। ଆଉ ଇଟା ଦେଖୁଛନ୍ କାଁ, ପଛଆଡ଼େ କେତେ କପଡ଼ା ଯେ ଇଟା ସବୁ ସିଲେଇ ସାରିଲିନ। ଆଉ ଆସି ଯାଇକରି ରନ୍ଧା ସାରିଦେଲି ଏନ୍ତା, ତାପରେ ଆଗୁ ସିଲେଇଛେଁ ସବୁ ଗାଉନ୍ ମାନେ ନୂଆ ନୂଆଟା ମାନେ। ତ ହେଟା ମାନକୁ ମତେ ଫେରି କେନ୍ତି ଚେନ୍ ଲାଗିଛେ, ହେଟା ମୋର ବଟମ୍ ଲଗାବାର ଅଛେ। ତ ହେଥିର୍ ଲାଗି ଚାର୍ ପାଞ୍ଚଟା ଗାଉନ୍ ଶାଢ଼ୀ ମୁହଁ ମାରି ସାରିଲିନ। ତ ଭାବିଲି କି ଇଟା କରି ପକାସିଁ ବୋଇଲେ। ତ ଦେଖି ପାରୁଥିବେ କେନ୍ତା ଛୋଟ୍ ମୋଟ୍ କପଡ଼ା ବି କାମ ଆଏସି। ଆଉ ଇଟା ମାନେ ହେଥିର୍ ଲାଗି ମୁଇଁ ରଖିଥିସି। ଦେଖୁନ୍, ବ୍ଲାଉଜ୍ର କପଡ଼ା ତ ନି ହେଲା, ଫେର୍ ମତେ ଇଟା ଯେନ୍ ରଖିଥିସି, ତାମାନେ କୁରକୁଟି କପଡ଼ା ଯେନ୍ ଥିସି ନିକେଁ, ହେଥିରୁ ଦେଖୁନ୍ ତାମାନେ କାଢୁଛେଁ ଏନ୍ତା କରି। ତ ଟିକେ ଟିକେ ଲଗାବାର ଅଛେ। ତ ଦେଖୁନ୍, ଉରେ ବି ଟାଇପ୍ରେ ମୁଇଁ କାଟି ପକାଲି। ଆଉ ଏନ୍ତା ଲଗାଲେ ଏକା ଗଲାପଟି ଭଲ୍ ହେଇକରି ବସବା। ତ ଏଟା ଦେଖୁନ୍, ତେର୍ଛାକେ, ତେର୍ଛା ନି ଲଗାମିନୁ, ଗୁଟେ ଫାଲେ ଯେନ୍ ତେର୍ଛା ଥିସି ଆଉ ଗୁଟେ ଫାଲେ ସିଧା ଥିସି, ଦେଖିପାରୁଥିବେ, ହିଆଡ଼େ ମୁଇଁ ଏଟା ଲଗେଇଛେଁ। ଦେଖୁନ୍, ଏନ୍ତା ଗୋଟେ ଦୁଇ ଆଡ଼କେ ଲଗେଇଦେଲି, ଯେନ୍ତା କି ଯେନ୍ ପଟି ଲଗଉଛେଁ, ସେ ପଟିଟା ପୁରା ସିଧା ହେଇକି ରହେବା। ଆଉ ତେର୍ଛାକେ ତେର୍ଛା କଲେ ଟେଢ଼ିଆ ହେଇଯାଏସି, ହେଟା ବିଲକୁଲ ବି ନାଇଁ ହୁଏ। ଆଉ ଦେଖୁନ୍, ଇହାଛିନି କେନ୍ତା ଭଲ୍ସେ ତାର୍ ମାନେ ହେଇଗଲା ମୋର୍ ଗଲାପଟି। ଆଉ ଚିହ୍ନା ମାନେ ମୁଇଁ ଦେଇ ଦେଇଛେଁ, କାଣା କି ଇନେ ବସିକରି ଏକା ମୁଇଁ ଫିଟିଂ ମାରିଦେମି ବୋଲିକରି। ତ ତାର୍ ପରେ ଦେଖୁନ୍, ଯେନ୍ ଆଡ଼େ ବଟମ୍ ଲଗାବାର୍ ସାଇଡ଼୍ରେ ଦେଖୁନ୍, ଉପର୍ ସାଇଡ଼୍କେ ଲେହେଣ୍ଟେଇ ଦେଇକରି ତାପରେ ଦେଖୁନ୍, ଉପରୁ ଏଟା ମୁଇଁ ଲଗେଇ ଦଉଛେଁ। ଆଉ ଦୁଇ ପୁରି କରି ବି ଧଇଲେ ହେସି କପଡ଼ାକେ, ଆଉ ଏକ୍ ପୁରି ବି ଧଇଲେ ହେସି। ତ ଦେଖୁନ୍, ମୁଇଁ ଏକ୍ ପୁରିଆ ଧରିକରି ଇଟା ସିଲେଇ ପଛେ ଟିକେ କଲା ହେଇଛେ କିନି, ତ ହେଥିର୍ ଲାଗି ବି ନାଇଁ ଦିଶବା ପୁରା କ୍ଲିୟର୍ ସେ। ଆଉ ମୁଇଁ ଇଟା ମୋର୍ ପୁଅକେ କହୁଥିଲି କି ଟିକେ କରିଦେ ବୋଲିକରି, ସେ ଇଟା ମୋବାଇଲ୍ ଧରିଛେ କିନି, ବଢ଼ିଆ ତାମାନେ ଅଛେ ସେ ସାନ୍ଟା ବି। କେତେବେଲେ ଟିକେ ହେ ଖେଲବା ବୁଲବା ପଛେ, ବାକି ଟିକେ ଏନ୍ତା ଦେଖେଇ ଦିଅ ତ କେତେ ଘାଲ ଲଗାମି ବେଲକେ ନେଇକେ ସେଇଟା ଏନ୍ତା କରୁଛେ। ତ ଲଗେଇଥିଲେ ବି ସେ ଫୋନ୍କେ ନେଇଯିବା, ଘରେ ଥିଲେ ହେନ୍ତା କରସି। ତ ଇଟା ଦେଖୁନ୍, ଉପର୍ ସାଇଡ଼୍କେ ମୁଇଁ ଦେଖୁନ୍ ଲଗେଇ ଦଉଛେଁ, ଆଉ ଏନ୍ତା କରି ପୁରା ମାରି ନେଇଯିବେ ପୁରା ମସ୍ତ ହେଇକିରି। ଯଦି ଉରେ ବି ର ଯଦି ଗଲାପଟି ବସାଲେ ନାଇକେଁ, ପୁରା ସୁନ୍ଦର ହେଇକିରି ବସିଯିବା। ଆଉ ଦେଖିବେ ତ ଘିନୁଆ ମାନଙ୍କୁ ହେନ୍ତା ଟାଇପ୍ର ନାଇଁ ବସିଥାଏ, ପୁରା ସିଧା ସିଧା କପଡ଼ା ମାନେ ଥିସି ନାଇକେଁ, ବ୍ଲାଉଜ୍ ମାନେ ହିଟି ବି ଯାଏସି କେତେବେଲେ, ଭଲ୍ ହେଇକିରି ନାଇଁ ରହେ। ଆଉ ହେଟା ମାନେ ବି ମର୍ ନିକେ ପ୍ରାୟ ଆଏସି ବ୍ଲାଉଜ୍, ଯେନ୍ଟା କି ସିଲାବାର୍ ଲାଗି ପଛଆଡ଼୍ ହିଟି ଯାଇଥିସି କିନି, ଏତେ କପଡ଼ା ବି ନାଇଁ ଥାଏନ। ଯେନ୍ ଗଲାପଟିରେ ହେମ୍ କର୍ମି ବଲବ ନାଇକେଁ, ସେଥିରେ କପଡ଼ା ବି ଧରବାର୍ କେ ନାଇଁ ଥାଏ, ତାର୍ ମାନେ ହେନ୍ତା ହେଇଥିସି। ଫେର୍ ମୋର୍ କପଡ଼ା ଦେଇକରି ମୁଇଁ ଫେର୍ ବସାସି ବେଗ୍ ମାନେ ଭଲ୍ କରି। ତ ଏଇଟା ଦେଖୁନ୍, ଏନ୍ତା କରି ଏଇଟା ମୁଇଁ ସିଲେଇ ଦଉଛେଁ। ଆଉ 2 ଇଞ୍ଚର ନେଲେ ଭଲ୍ ହେସି, 2 ଇଞ୍ଚ, 3 ଇଞ୍ଚ ଯଦି ନେବ ନାଇକେଁ, ଦୁଇ ପୁରି କରି ମୁଡ଼ି ଦେଲେ ଆଉ ଭଲ୍ସେ ହେସି। ବାକି ଦୁଇ ପୁରି କଲେ କାଣା ହେସି କି ଯେନ୍ ଭିତରେ କନ୍ କପଡ଼ା ଥିସି ନାଇକେଁ, ହେ କପଡ଼ାଟା ଆଉ କାଟି ନାଇଁ ହୁଏନ। ତ ହେଥିର୍ ଲାଗି ଏକ୍ ପୁରିଆ ନେଲେ ନାଇକେଁ ଭଲ୍ ହେଇକିରି ହେବା। ତ ଦେଖୁନ୍, ଯେତେ କପଡ଼ା ଥିଲା ସେ ସିଲାବାଟା ଧରିକରି ଏଇଟା ମୁଇଁ ଛୋଟ୍ ଅଧା ଇଞ୍ଚରେ ଦେଖୁନ୍ ଚାପରେ ଉପରେ ଫେର୍ ଗୁଟେ ଦବେଇ ସିଲେଇ ଦେଇ ଦଉଛେଁ। ଆଉ ଏନ୍ତା କଲେ କାଣା କି ହେମ୍ କଲେ ଭଲ୍ ଦିଶି, ସୁନ୍ଦର୍ ଦିଶି। ତ ହେମ୍ ବି କରି ପକାମା। ଆଉ ବାକିଟା ଯେନ୍ ଅଛେ ହେଟା ମାନେ ସିଲାମି ବୋଲୁଥିଲି, ବାକି ନି କରେନ। ଆଉ କାଲ୍‌କି ଆପଣମାନଙ୍କର ସାଙ୍ଗେ ସେୟାର କରମି, ପଟିଆଲା ପ୍ୟାଣ୍ଟ କେନ୍ତା କଟିଂ କରସନ୍ ଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ପ୍ୟାଣ୍ଟ ଦୁଇ ପିସ୍ ପଡ଼ିଛେ, ଆଉ ଗାଉନ୍ ତ କହୁଥିଲେ, ବାକି ଗାଉନ୍ର ଟାଇମ୍ ନାଇଁ ହେବାନ। ତ ଏଇଟା ଦେଖୁନ୍, ଏନ୍ତା କରି ମୁଇଁ ପୁରା ମୋର୍ ଗଲାପଟିଟା ମୁଇଁ ବସେଇଦେମି। ଆଉ କାଞ୍ଜ ସବୁ ତ କରିଦେବ, ବାକି କାଞ୍ଜ ବଟମ୍ କରବାଟା ନାଇକେଁ ବହୁତଟେ କଧରା ଲାଗ୍ସି। ଆଉ ମେସିନ୍ କାଣା କି ଇଟା ଟିକେ ତେଲ୍ ତୁଲା ଦେଇକରି ଭଲସେ ଚଲଲାନ। ଆଉ ମୋର୍ ମେସିନ୍ ଲାଗି ବି ମୁଇଁ ଆପଣମାନଙ୍କର ସାଙ୍ଗେ କିଛି ସେୟାର ବି ନାଇଁ କରୁଥାଏଁ, କାଏଁଥିର୍ ଲାଗି ଅହରହ ଯଦି ସୂତା ଛିଡ଼ୁଥିବା ବୋଇଲେ ନାଇକେଁ ଭିଡ଼ିଓ ଲମ୍ବା ହେଇକରି ଫୋନ୍ ବି ଚଟ୍ କରସି, ତାପରେ ଯେ ଗରମ୍ ହେଇଯାଏସି ତାମାନେ ଫୋନ୍, ଆର୍ ଭିଡ଼ିଓ ଆପେ ଆପେ ଏକା ବନ୍ଦ ହେଇଯାଏସି। ତ ହେଥିର୍ ଲାଗି ବି ମୁଇଁ କରି ନାଇଁ ପାରୁଥାଏଁ। ତ ଦେଖୁନ୍ କେନ୍ତା ସୁନ୍ଦର୍ ହେଇକରି ହେଲା। ତାପରେ ଇଟା ଦେଖୁନ୍, ମୁଇଁ ବାରି ଆଡ଼କେ ପଲେଇ ଆସିଛେଁ, ଆଉ ବାରି ଆଡ଼େ ବି କିଏ ନାଇନ, ପୁରା ଛିନା ହେଇଛେ। ତ ଇନେ ଇଟା ମୁଇଁ ଯେନ୍ ଦେଖୁନ୍ ଅଗଲି ଥିଲା ଯେତେ କପଡ଼ା ଟିକେ ଟିକେ ଯେନ୍ ବାହାରିଥିସି ନାଇଁ କେଁ, ହେଇଟାକେ ଦେଖୁନ୍ ମୁଇଁ କାଟି ପକଉଛେଁ। ଆଉ ହେଟା ଯଦି କାଟିଦେବ, ଇଟା କାଟି ନାଇଁ ହୁଏ। ଯଦି ଦୁଇ ପୁରି କରି ସିଲାବ ନାଇଁ କେଁ, ହେଟା କାଟି ନାଇଁ ହୁଏ। ଆଉ ଏକ୍ ପୁରି କରି ସିଲାବ ବୋଲେ ସୁନ୍ଦର୍ ହେଇକରି କାଟି ହେସି। ତ ଏଟା ଦେଖୁନ୍ ଏନ୍ତା କରି କରିଦେଇଛେଁ। ଆଉ ଇହାଛେନି ମୁଇଁ କର୍ମି ଇଟା, ତାମାନେ କାଞ୍ଚ ଇଟା ହେମ୍ କର୍ମି, କାଞ୍ଚ ବୋଲଛେଁ, ସରି, ହେମ୍ କର୍ମି। ଆଉ ହେମ୍ କରି କରି ନାଇଁ କେଁ ହେମାନଙ୍କର ଗୁଟେ ଗାଉନ୍ରେ ବଟମ୍ ଲଗାଲି କିନି, ତ ସେଥିରେ ମତେ କାଞ୍ଚ କଲା ବେଲେ ମୋର୍ ଆଙ୍ଗ୍ଠିରେ, ମଝି ଆଙ୍ଗ୍ଠିରେ ନାଇଁ କେଁ ପୁରା ସୁଜି କୁଚି ହେଇକରି ବ୍ଲଡ଼୍ କେତେଟେ ବାହାରିଲା। ତ ହେଥିର୍ ଲାଗି ହେଇଠାନ ନାଇଁ ଏକା ସେ ସୁଜି ପୁରା ବାଜି ଯାଉଛେ, ଯେନ୍ତା କରି ସଜା ଧରବ। ତ ସେଟା ଗୁଟେ କପଡ଼ା ମାନେ ଥିସି ନ ଗୁଟେ ମୁଟା ଟାଇପ୍ର ଡ୍ରେସ୍ର କପଡ଼ା। ତ ସେ ଗାଉନ୍ର କପଡ଼ା ନାଇଁ ପୁରା ମୁଟା ହେଇଛେ, ବହୁତ ମୁଟା ହେଇଛେ, ସେଥିରେ ସୁଜି ବି ନାଇଁ ଗୁବବାର୍, ତାମାନେ ହେନ୍ତା ହେଇଛେ ନୂଆ ସୁଜି। ତାପରେ ପଜାଡ଼ ସାଇଡ଼୍ରୁ ମୋର୍ ହାତେ ପୁରା କଣା ହେଇଗଲାନ। ଆଉ ଫେର୍ ବି ତ ହେଥିରେ ଲାଗି କରବାର୍କେ ପଡ଼ବା, ଯେନ୍ତା ବି ହଉ, ତାମାନେ ରକତ୍ ବାହାରଲେ ବି। ତ ଏଇଟା ଦେଖୁନ୍, ହଂସ ମାନେ ପୁରା ମସ୍ତ, ପୁରା ଆରାମସେ ଶୁଇଛନ୍ ମୋର୍ ପଜାଡ଼େ। ତାଙ୍କୁ ଖାଇବାର୍କେ ଦିଆହେଇଛେ। ଆମେ ବି ଇନେ କୁଆଁ ଠାନେ ନ ଖାଇ ଦଉଛୁଁ, ବହୁତରେ ଥଣ୍ଡା ଲାଗୁଛେ। ଏଇଟା ବରି ପକା ଟାଇମ୍ ଏକା, ଏହାଛେନି ବରି ପକାବ ତ ଭଲ୍ ହେସି। ତ ଦେଖମା କେନ୍ତା କେନ୍ତା ହଉଛେ ଯେ, କଙ୍କା କଙ୍କରି ତ କିଛି ନାଇଁନ। ତ ଏଇଟା ଆମର୍ ପୁଅ ଦେଖୁନ୍ କେନ୍ତା କରୁଛେ, ଫୁଲ୍ ଏଇଟା ଗୁଲାପ୍ ଫୁଲ୍ ପଡ଼ିଛେ, ସେଟାକେ ତୁଲି ଆନିଛେ ଆର୍ ପୁରା ସବୁଆଡ଼େ ଦେଇ ଦଉଛେ ନ। ତ ଏଇଟା ଦେଖୁନ୍ ଏନ୍ତା କରି ହାତ୍ ସିଲେଇଟା ନିକେ ବହୁତ୍ ହଦରା ଲାଗ୍ସି ସତେ। ବାକିଟା ତ ମେସିନ୍ ମରାଟା କାଣା ଧଡ଼ାଧଡ଼ ପୁରା ମାରି ନେଇଯିବ, ବାକି ନି ହାତ୍ ସିଲେଇଟା ଇନ କରୁଥିବ। ତ ମୁଇଁ ଭାବୁଛେ 3, 3:30 ହେଲାନ, ଆଉ ଗୁଟେ ଥର ପଡ଼ିଯାଇଛେ। ତ ଦେଖୁଁ କାଣା ହଉଛେ ଯେ, ଟିକେ ଉଣ୍ଡଲେ ଫେର୍ ଉଣ୍ଡିସି, ନାଇଁ ହେଲେ ମୋର୍ ମୁଡ଼୍ ବହୁତ୍ ଟେ ଦୁଖାସି। ଆଉ ଅହର ମେସିନ୍କେ ବି ଦେଖୁଥିବ ବୋଲେ ନିକେ ମୁଡ଼୍ ବି ଦୁଖାସି, ମୋର୍ ତ ବହୁତ୍ ଟେ ମୁଡ଼୍ ଦୁଖାସି, ହେଥିର୍ ଲାଗି ମୁଇଁ ସିଲେଇ ବି ନାଇଁ ପାରେ ବେଶୀ, କମ୍ କମ୍ ସିଲାସି ଧରୁନ୍। ରନ୍ଧା ରୁନ୍ଧି ସରଲେ ଯେନ୍ ସିଲାସି ଖାଏବା ତକ୍, ତାପରେ ଯେନ୍ ଥିସି କାମ୍ ଟିକେ 2:30ରୁ 3 କି 3:30 ବଜେ ତକ୍ ଏତ୍କି ନ ମୋର୍ ସିଲା। ଆଉ ରାତିକା ବସିଥିଲା ବେଲେ ଟିକେ ଟିକେ ମୁଇଁ ସିଲେଇ ଦେସି କାମ୍ ସରୁ ବୋଲିକରି। ତ ଇହାଛେନି ଯେନ୍ ବି ଇଟା ଭଏସ୍ ଦଉଛେଁ ନାଇଁ କେଁ, ଏତ୍କି ବେଲେ ବି ମୁଇଁ ରଖିଛେଁ ହେନେ ଗାଉନ୍ ଯୁଡ଼େ ଟିପିକରି ଦେଇଦେମି। ତ ଦେଖୁନ୍ ମୋର୍ ହେମ୍ ବି ସରିଗଲା ଆଉ କେତେ ସୁନ୍ଦର୍ ହେଇଛେ ଦେଖୁନ୍ ହେଇଛେ। ଯେନ୍ତା କଲେ ବି ସିଲାବାର୍ ଅପେକ୍ଷା ନାଇଁ କେଁ କାଞ୍ଚ ଇ ହେମ୍ ଯଦି କରବ ନାଇଁ କେଁ ବହୁତ୍ ସୁନ୍ଦର୍ ହେସି ବେଗ୍ଟା। ଦେଖୁନ୍ ବହୁତ୍ ସୁନ୍ଦର୍ ଦିଶସି ବି। ତ ମୋର୍ ବ୍ଲାଉଜ୍ ହେଇଗଲା, ବାକି ରହେଲା କାଞ୍ଚ ବଟମ୍। ତ ଆସ୍ଲେ ମୁଇଁ ଦେଇଦେମି, ସେମାନେ ନେଇ ଆସିଥିଲେ, ବାକି ଫିରେଇ ଦେଇଛେଁ ଦିନ ବେଲି ଯାଉ ବୋଲିକରି। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରବେ ଆଉ ସପୋର୍ଟ ବି ଟିକେ କରବେ। ଆଉ ଇଟା ଦେଖୁନ୍ ଦୁଇ ଆଡ଼େ ପୁରା ସମାନ ହେଇଛେ, ଆଉ ଇଟା ସମାନ ହେଇଥିଲେ ହିଁ ଏକା ଭଲ୍ ଦିଶଛି। ଦେଖୁନ୍ ଗୁଲେଇ ବ୍ୟାଗ୍ ହେଇଛେ ଆଉ କୁଲରେ ଅଛେ ଯେନ୍ତା ଦିଶଛେ, ଟିକେ ନୂଆ କପଡ଼ା ବି, ଆଉ କପଡ଼ାଟା ନିକା ବହୁତେ ମୋଟା ବି ହେଇଛେ, ତ ଯେନ୍ଟା କି ଘିଚି ନଉଛେ ବି। ଆଉ ଦେଖୁନ୍ କେଡ଼େ ସୁନ୍ଦର୍ ହେଇଛେ ଆଉ ବଢ଼ିଆ ହେଇକରି ପୁରା ପିଓର କଟନ୍ ଏ। ତ ସୁନ୍ଦର୍ ହେଇକିରା ବସବା ବି, ଯେତେବେଲେ ପିନ୍ଧଲେ ଯାଇକି ଜନା ପଡ଼ବା, ଯେନ୍ଟା ବି ହଉ ପିନ୍ଧଲେ ଯାଇକିରି ଭଲ୍ ଦିଶସି ନ। ତ ଏଇଟା ଦେଖୁନ୍ ପୁରା ସମାନ ହେଇକି ଦେଖୁନ୍ ଅଛି। ତ ଏନ୍ତା ସମାନ ହେଇକି ଥିଲେ ହିଁ ବ୍ଲାଉଜ୍ ଭଲ୍ ଲାଗ୍ସି ଦେଖବାର୍କେ, ଯେନ୍ତା ସୁନ୍ଦର୍ ଦିଶୁଥିବା ନିକେ, ପିନ୍ଧଲେ ବି ସୁନ୍ଦର୍ ଦିଶଲେ କି ଭଲ୍ ଲାଗ୍ସି। ତ ଦେଖୁନ୍ ବାକି ରହେଲା ହାତ୍ କାମ୍ ଆଉ ଟିକେ। ତ ଏଇଟା ହେଲା ସବୁ ସରଲା। ତ ହେନ୍ତା ହେସି, ବାକି ଅସ୍ତର୍ ବାଲା ବ୍ଲାଉଜ୍ ଟିକେ ଜଲ୍ଦି ହେଇଯାଏସି, ତ ଲେହେଟେ ଲେହେଟେ ଦେଲେ ସବୁଥି ହେଇଯାଏସି। ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।